Hello friends, good morning, welcome to my YouTube channel ବିକାଶ ପୂଜା ଲାକଡ଼ା। ତ ଇଟା ଦେଖୁନ୍, ମୁଇଁ ନନୀକେ ସକାଲ ସକାଲ ମେଡିସିନ୍ ଖୁଏଇ ଦଉଛେଁ। ଆଉ ନନୀ କିନି ଘରେ ମେଡିସିନ୍ ଭଲ୍ କିନା ଖାଇସି, ଦେ ମା ମୁଇଁ ଖାଇବି କହିସି ଆଉ ହେଲା। ତ ଇନେ ତାର୍ ବଡ଼ମା କିଟା ଅଛନ୍, ତାର୍ ବାପା ଅଛେ ବେଲେ ଏଟା ନଟାଙ୍କି ଦେଖୁଛେ। ଆଉ ତାର୍ ବାପା ଏଖେନ୍ ଏଟା ଡ୍ୟୁଟି ବାହାରି ଗଲେ, ତ ଖା ନି ହେଲେ ମୁଇଁ ନି ନେସି କହିକିନା କହୁଛନ୍। ବୋଲେ ହଁ ମୁଇଁ ଖାଇବି, ଏଟା ବି ଖାଇବି, ସେଟା ବି ଖାଇବି କହିକିନା ଏଟା ଦେଖଉଛେ। ତାପରେ ଇଟା ଦେଖୁନ୍, ମୁଇଁ ଗାଧି ବୁଡ଼ିକି ରେଡ଼ି ହେଇଗଲି। ଆଉ କେନ୍ତା ଘୁରମେଲ୍ ହେଇଛେ ଯେ ଆଉ କହନି। ବେଲେ ଯେନ୍ତା ମୁଇଁ ପାଉଡରଟାକେ ଛାବି ହେଇ ଦେଇଛେଁ। ଆଉ ମୁଇଁ ଯେନ୍ ମଙ୍ଗଳସୂତ୍ରଟା ପିନ୍ଧିଥିଲି କିନି, ହେଟା ବି ଗରମରେ କିନି ମୋର୍ ଦେହେକେ ପୁରା ଘା ହେଇଯାଇଛେ। ମୋର୍ ଦେହେ ଥିନ ପୁରା କଲିଆ ହେଇଯାଇଛେ, ତ ଏନ୍ତା ବେଲେ ପାଉଡରଟା ଛାବି ହେଇଛେ। ତାପରେ ହେଲା ଏଟା ନେକ୍ସଟ ଡେର ଭିଡିଓ ହେ, ସେଟା ଥିଲା ଶନିବାର ଦିନକର୍, ଆଉ ଇଟା ହଉଛେ ରବିବାର ଦିନକର୍ ଭିଡିଓ। ତ ଇ ଭିଡିଓଥି ଆପଣମାନକେ ଦେଖିକେ ଯେ ମିଲବା ମୋର୍ ମା ଘରର୍ ଭିଡିଓ ଟିକେ ଖାଲି ଜଷ୍ଟ। ତ ଏଖେନ୍ ମୁଇଁ ମା ଘର୍ ଯିବି ବାହାରୁଛେଁ, ରବିବାର ହେ ଆଜ୍, ବେଲେ ଯିସୁଁ ବୁଲି ବୁଲା କିରି ଆଇସୁଁ କହିକିନା କହୁଛୁଁ। ତ ଗାଧି ବୁଡ଼ି ଆସ୍ଲିନ ଆଉ ନାଇଟିଟା ହୁଡ଼େଇ ଦେଇଛେଁ, କୁରି କୁରା ନିହା ହେସି। ଭାତ୍ ଫେର୍ ଖାଇଲିନ, ଫେର୍ ବାପା ଫେର୍ ଆଉ ମା ଯିବେ ସେ ପାଟୁଆ କହେସନ୍ ସେ ଦିନ୍ ନାଚି କାଜେ। ଆମର୍ କିସାନ୍ ସମାଜ୍ ମାନକର୍ ଜାନିଛନ୍ ତ ଆପଣମାନେ, ଏଥର କିସାନ୍ ସମାଜରେ କେନ୍ତା ନାଚସନ୍ ଆଉ କେନ୍ତା ଫେମସ୍ ହେଇଯାଇଛନ୍ ଏଟାକେ। ତ ଏଟା ଡାକିଛନ୍ ବେଲେ ଆଉ ମିଟିଂ ଫେର୍ ଅଛି ତାଙ୍କର୍ ଆମର୍ କିସାନ୍ ସମାଜର, ବେଲେ ହେନ୍କେ ଯାଉଛନ୍, ଡାଲା ଟେମ୍ପୁଟା ରିଜର୍ଭ କରିଛନ୍, ତ ମୁଇଁ ତାଙ୍କର୍ ସାଙ୍ଗେ ଯିବି। ତାପରେ ଇଟା ଦେଖୁନ୍, ଡାଲା ଟେମ୍ପୁ ଆସିଗଲା। ଆଉ ଇନେ ଆମର୍ ନାଚବାର୍ ଡିପାର୍ଟ ବାଲା କିରା ଏକା ଏକା ଶାଢ଼ୀ ପିନ୍ଧିଛନ୍, ଆପଣମାନେ ତ ଦେଖି ପାରୁଥିବେ। ତ ତାଙ୍କର୍ ସାଙ୍ଗେ ମୁଇଁ ଫେର୍ ଲୋଡ୍ ହେଇଯାଇଛେଁ। ଆଉ ଇନେ ସେ ମଝାପଡ଼ା କହେସନ୍, ସେମାନେ ବି ଯିବେ, ତାଙ୍କର୍ ଶାଢ଼ୀଟା ଅଲଗା ଦେଖି ପାରୁଥିବେ ଏଟା। ତ ସେମାନେ ଗୁଟେ ଲେଡିଜ୍ ପାର୍ଟି ଗୁଟେ ଗାଡ଼ିଥି, ଜେଣ୍ଟସ୍ ଗୁଟେ ଗାଡ଼ିଥି ଗଲେ। ଆମର୍ ପରାରୁ, ଆମର୍ ତାଲପରାରୁ ଆସ୍ଲେ ବାପା ଗିରା ଆମର୍ ସାଙ୍ଗେନ ସାଙ୍ଗେ। ତାର୍ ମଝାପଡ଼ା ପହଞ୍ଚ୍ଲୁ ବେଲେ ଏନେ ବାପା ଗିରା ସଭେ ଉତରି ଦେଲେ, ଆଉ ଲେଡିଜ୍ ଗୁଟେ ଟେମ୍ପୁ, ଜେଣ୍ଟସ୍ ଗୁଟେ ଟେମ୍ପୁ। ତାପରେ ଫାଇନାଲି ଆମେ ପହଞ୍ଚି ଗଲୁ ଗଡ଼ିଆବଲଣ୍ଡା ଛକ୍। ହେନେ ଉତରଲୁ, ତାର୍ ଭାଇ ଗିରା ପଲାଲେ। ଆଉ ଏଟା ଆମର୍ ପିଲା ନେଇକେ ଆଇଛେ ସାଇକେଲ୍ ଥି ଆଉ ଫୋନ୍ରେ କଥା ଲାଗୁଛେ। ତାର୍ ବିଜି ଏତେ ଯେ କହନି, ବହୁତ ବିଜି ପିଲାଟା ରେ ବୁଆ, କହି ନାଇଁ ହୁଏ। ତ ଏଟା ଦେଖୁଛେ ସାଇକେଲ୍ କେ ନନୀ କେନ୍ତା ବସିକିରି କେଭେ ନି ନେଇକିନି, ଏଟା ଫାର୍ଷ୍ଟ ଟାଇମ୍ ନେଉଛେ। ତ ନନୀ ଏନେ ଡରୁଛେ ଦେଖୁନ୍। ଆଉ କେନ୍ତା ମତେ ପୁଟଲେଇଛେ ଦେଖି ପାରୁଥିବେ, ଆଉ ଡରୁଛେ ଆଉ କହୁଛେ ମା ପାପୁ କର୍, ପାପୁ କର୍। ଆଉ ଆମର୍ ପିଲା କହୁଛେ ମତେ ଭିଡିଓ ନି ବନାବେ, ମତେ ବହୁତ ଲାଜ୍ ଲାଗ୍ସି କହୁଛେ, ଆଉ ଭିଡିଓ ବନେଇ କାଜେ ମନା କରୁଛେ। ଫିର୍ ଭି ମୁଇଁ ତାକେ ଭିଡିଓ ବନେଇଦେଲି। ତ ଦେଖୁନ୍, ଏଟା ଏଦି ଧାନ୍ କଟା ନିହା ସରେ ଦେଖୁନ୍। କାଏଁ ଯେ ବଡ଼୍ ଧାନ୍ ଗିରା ବି ଦେଇଥିସନ୍ କିନି ବେଲେ ଧାନ୍ଟା ରହିଯାଇଛେ, ଆହା ଦେହ ଦିହେ ଦୂରେ ଦୂରେ କିନି ଧାନ୍ଟା ରହିଯାଇଛେ। ଆଉ ଗୋରୁ ଛାଡ଼ଲେ ନ, ବାକି ହେଲେ ବି ଧାନ୍ ଜୁଗୁଛନ୍, ଆଉ କାଁ କରବେ, ନିଲେ ଖାଇକି ଦେବେ ଧାନ୍ ଗିରା ସବୁ ଗୋରୁ, ଆଉ ଏଦି ଖତ୍ ଫେର୍ ପକାଲେ ନ। ତାପରେ ପହଞ୍ଚି ଗଲି ମାମୁଁ ଘର୍। ଏଟା ମୋର୍ ବୁଆର ଗାଡ଼ି ଦେଖୁନ୍। ତାପରେ କା ଇନେ ଦେଖି ପାରୁଥିବେ, ସନ୍ଧ୍ୟା ଟାଇମ୍ରେ ମୋର୍ ବଡ଼୍ ଝିଅ ଗିରା ଚାଉମିନ୍ ମଞ୍ଚୁରିଆନ୍ ବନାସନ୍ ସନ୍ଧ୍ୟା ଟାଇମ୍ରେ। ସକାଲେ ପକୋଡ଼ି ଗୁଲଗୁଲା ଗିରା ବନାସନ୍। ତ ଏଟା ସନ୍ଧ୍ୟା ଟାଇମ୍ରେ ମୁଇଁ ଫୋନ୍ କଲି, ମୁଇଁ ବଲଣ୍ଡାନେ ଅଛେଁ କହେଲି ମା ଘରେ ବେଲେ, ହଁ ଠିକ୍ ଅଛେ କହେଲା। ହେଲେ ଚାଉମିନ୍ ପଠେଇଦେବ ଆଉ ମଞ୍ଚୁରିଆନ୍ କହେଲି ବେଲେ, ଭଲ୍ ତ କେହି ନି ନା ରେ, ବେଲେ ମଞ୍ଚୁରିଆନ୍ ନି ବନେ, ଚାଉମିନ୍ ଖାଲି ବନେଇଛେଁ କହେଲା ବେଲେ, ହଁ ଠିକ୍ ଅଛେ ପଠେଇଦେବୁ କହେଲି ବେଲେ ଏଟା ପଠେଇ ଦେଇଛେ ଦେଖୁନ୍ ଦାଦେ। ଆଉ ଏନେ ଅନ୍ଧେନ୍ ମଡ଼େଇ ଦେଇଛେଁ ମୁଇଁ, ମୋର୍ ମା ଛେଲ୍ ଆଡ଼ୁ ଆସ୍ଲା ବେଲେ ମୁଇଁ କହେଲି ବାସନ୍ ମାଜିଦେବି, ଭାତ୍ ତୁନ୍ କରିଦେବି, ତୁଇ ଖାଲି ପାଏନ୍ ଆନ୍ କହିକିନା କହେଲି। ତ ମୋର୍ ମା ହଁ କହୁଛେ। ତ ଇଟା ଦେଖୁନ୍, ହେଲେ ମୁଇଁ କରବି ନ କହୁଥିଲା ଯେ ନି ଗୋ ମୁଇଁ ଆଇଛେଁ ଆଉ କାଏଁ ଯେ କରବୁ କହେଲି। ଆଉ ଏଟା ଆମେ ଚାଉମିନ୍ ଖାଉଛୁଁ, ଆଉ ଚାଉମିନ୍ ଆଉ ସସ୍ ଫେର୍ ଦେଇଥିଲା। ଏଟା ଦେଖୁନ୍, ସେ ଚାମଚଟା, ସେ କଣ୍ଟା ବାଲା ଚାମଚରେ ସେ ଖାଇଲା, ଆଉ ମତେ ଏ ଚାମଚଟାକେ ଧରେଇଦେଲା। ତ ଜିବୁ ଜୁବା ଦେବା କହିକିନା ମୁଇଁ ତାକେ ନି ଦଉଥିଲି, ବାକି ଏ ଚାମଚଟା ମକେ ଦେଲା। ତ ଏଟା ମୁଇଁ ଖାଇକିରି ଦେଖିଲି, ବହୁତ ଟେଷ୍ଟ ଲାଗୁଛେ, ମସ୍ତ ଲାଗୁଛେ। ଆଉ ନନୀ ଫେର୍ କେନ୍ତା ଖାଉଛେ ଦେଖୁନ୍। ତ ଆଦେ ଦେଖୁନ୍ ଚାଉମିନ୍, ତି ଭିଡିଓକେ ଏଣ୍ଡ କରୁଛେଁ, ନେକ୍ସଟ ଭିଡିଓରେ ଦେଖାଯିମା।